Hello, welcome to my YouTube channel AS Subaigi Official new vlog। ଆପଣମାନଙ୍କୁ ସ୍ୱାଗତ। ଆଶା କରେ ଭଗବାନଙ୍କ କୃପାରୁ ଆପଣମାନେ ଭଲରେ ଥିବେ। ଆଉ ଆଜ୍ ଅଛରାକେ ଅଛରା, ଅଛରାକେ ଅଛରା ପାଏନ୍ ଆଉଛେ। ଆଜିର ନ୍ୟୁ ଭ୍ଲଗ୍ ପାଣିପାଗ। ଆଜ୍ 25 ଅଗଷ୍ଟ 2024। ଆଜ୍ ପୁରା ସକାଲନୁ ପୁରା ଅଛରାକେ ମାନେ ଅଛରେ ପାଏନ୍ ବର୍ଷୁଛେ କି ଫେର୍ ଟିକେ ଛାଡ଼ି ଦଉଛେ, ଫେର୍ କିନ୍ଦ୍ରେ ବୁଲେଇକିରା ଆଉଛେ, ଫେର୍ ଅଛରେ ପାଏନ୍ ବର୍ଷି ଦଉଛେ, ଆଉ ଫେର୍ କିନ୍ଦ୍ରେ ବୁଲେଇକିରା ଫେର୍ ଅଛରେ ପାଏନ୍ ଆଉଛେ ପୁରା। ଏଖେନ୍ ଫେର୍ ପୁରା ଇଟା ଘୁପ୍ କରିଦେଲାନ, ଅନ୍ଧାର କରୁଛେ ଇଟା, ଦେଖିପାରୁଥିବ ଗାଇସ୍। ଆଜ୍ ରବିବାର, ଆଉ ଆଜ୍ ଦେଖ ପୁରା ଅଛରାକେ ଅଛରା, ଅଛରାକେ ଅଛରା ପାଏନ୍ ଆଉଛେ। ଏଖେନ୍ ଫେର୍ ପାଏନ୍ ଆଉଛେ ଇଟା, ଇଟା ଦେଖିପାରୁଥିବ। କାଲ୍ ତ 24 ତାରିଖ ଘୋରଘାର ବର୍ଷା ହେଲା, ଘଡ଼ଘଡ଼ି ସହିତ ବିଜୁଲି ମାରିଥିଲା ଜୋର, ଆଉ ଯେନ୍ ଶବ୍ଦ ହଉଥିଲା ଯେ କହନି। ଆଜ୍ 25 ଅଗଷ୍ଟ, ଆଜ୍ ସକାଲୁ ମାନେ ଅଛରାକେ ଅଛରା, ଅଛରାକେ ଅଛରା ପାଏନ୍ ଆଉଛେ। ଆଉ ଇଟା ଦେଖିପାରୁଥିବ ଏଖେନ୍, ଇଟା ଏଖେନ୍ ଅଛରେ ପାଏନ୍ ଆସିକିରା ଇଟା ଏଖେନ୍ ଜଷ୍ଟ ଏଖେନ୍ ଟିକେ ଟିକେ ବୁରବୁରି ପାଏନ୍ ଇଟା ପକଉଛେ ବେଲେ ଇଟା ଭିଡିଓଟା ସୁଟ୍ କରୁଛେଁ ଏଖେନ୍। ଇଟା ଦେଖ, ପୁରା ସେ ହେଦି, ଇଦି, ଇ ସାଇଡ୍ ବଡ଼ଗାଁ ବାମରା ସାଇଡ୍ ଦି ପୁରା ଏଖେନ୍ ପୁରା ଘୋରଘାର ବର୍ଷା ହଉଛେ। ହେଦି ପୁରା କଲିଆ ମିସ୍ ବାଦଲ କରି ଦେଇଛେ। ଇଟା ଦେଖ, ଆମର୍ ଝାରସୁଗୁଡ଼ା ଡିଷ୍ଟ୍ରିକ୍ଟ କାଏଲ୍ ତ ପୁରା ଘୋରଘାର ବର୍ଷା ହେଲା, ଆଉ ଆମର୍ ଗାଁର୍ ହାତିଆ ନଲା ନଈ ତ ପୁରା ଇ ଖଣ୍ଡ ସେ ଖଣ୍ଡ ପୁରା ବଢ଼ି ଯାଇଛେ। ଏଖେନ୍ ଯାକର୍ ତ ନିହା ରେ ତୁମକେ ଭିଡିଓ ଥି ଫିର୍ ଆଜ୍ ଫେର୍ ଦେଖାବି। ଆମର୍ ଗାଁର୍ ହାତିଆ ନାଲା ନଦୀର ନଦୀ ବଢ଼ି ଏଖେନ୍ ଯାକର୍ ନିହା ଉରେ, ମାନେ ଜଷ୍ଟ ଟିକେ ଉହୁରିଛେ, ଲେକିନ୍ ପୁରା ଯେନ୍ ପାଉଁଜ୍ ଘାଟ ଗୁଟି ଥିଲା ସବୁ ବୁଡ଼େଇ ଦେଇଛେ। ଆଉ ଆଜ୍ ଦେଖାବି ତୁମକେ ଫେର୍ ନଦୀ ଆଜ୍ କେତେ ଉହୁରିଛେ ଆଉ କେତେ ପାଏନ୍ ଅଛେ। ପୁରା ଆଜ୍ ଆମର୍ ଗାଁ ହାତିଆ ନାଲା ନଦୀ ଦେଖାବି। ଏଖେନ୍ ଫେର୍ ବର୍ଷା ହେଇଯାଇଛେ ଟିକେ ଟିକେ ବେଲେ ନଈଟା ଟିକେ ଡ୍ୟାମ୍ ଉପରେ ଡ୍ୟାମ୍ ଅଛେ ତ ଉହୁରି ନି ଜାନବାର୍, ମାନେ ଟାଲ୍ ବାହାରି ଗଲେ 2 ଦିନ, 3 ଦିନ, 4 ଦିନ ନଈଟା ଆମର୍ ଉହୁରି ନି ଜାନେ ହାତିଆ ନାଲା ନଈ। ଆଉ ଇଟା ଦେଖିପାରୁଥିବ, ଏଖେନ୍ ତ ପୁରା ଇଟା ଜଷ୍ଟ ବୁରବୁରି ପାଏନ୍ ଆଉଛେ। ଆଜ୍ ସକାଲୁ ପୁରା ପାଏନ୍। ଏଖେନ୍ 1:10 ହେଇଛେ, ଦୁଇପହର 1:10 ହେଇଛେ। ଆଜ୍ ରବିବାର 25 ତାରିଖ, ଟାଇମ୍ ହଉଛେ 1:10। ମାନେ ଏଖେନ୍ ପୁରା ପାଏନ୍ ଇଟା ଅଛରାଟା ଏଖେନ୍ ଗଲା, ଏଖେନ୍ ଜଷ୍ଟ ଇଟା ଭୁରଭୁରି ପାଏନ୍ ବର୍ଷୁଛେ, ଇଟା ଦେଖିପାରୁଥିବ। ଇଟା କେନ୍ତା ବର୍ଷା ହଉଛେ ଦେଖ, 25 ଅଗଷ୍ଟ 2024। ଆଜ୍ ସକାଲୁ ପୁରା ଅଛରାକେ ଅଛରା, ଅଛରାକେ ଅଛରା ଆଜ୍ ପାଏନ୍ ବର୍ଷୁଛେ। ଇଟା ମାନେ ପୁରା ଘଣ୍ଟେ ଲେଖେ ଅଧା ବର୍ଷୁଛେ, ପୁରା ଘଣ୍ଟେ ଟିକେ ଥିର୍ କରୁଛେ, ଫେର୍, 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 ଫେର୍ ପାଏନ୍ ଆଉଛେ। ଇଟା ଦେଖିପାରୁଥିବ। ଆଉ ଇଟା ପୁରା କେତେ ଲେଖା ପାଏନ୍ ଆଉଛେ, ଇଟା ଦେଖ ପୁରା ଇଆଡ଼ୁ। ଇଆଡ଼େ ଫେର୍ ଦେଖ ପୁରା କେତେ ଲେଖା। ପୁରା ପର୍ବତଟା ପୁରା କେତେ ଅନ୍ଧୁଆ, କେତେ ପାଏନ୍ ବର୍ଷୁଛେ, ଇଟା ଦେଖିପାରୁଥିବ। ପୁରା ଦେଖ କେନ୍ତା ହେଇଛେ। 15 ପାଖାପାଖି ହେଇଗଲାନ ଇଟା। ଏଖେନ୍ ପୁରା ଫେର୍ ପାଏନ୍ ଆଉଛେ ଇଟା। ପୁରା ରଝ ରଝ ଆଉଛେ ଇଟା। ଦେଖିପାରୁଥିବ। ପୁରା ଚାରି ଦିଗତି ପୁରା ଅନ୍ଧୁଆ କରିଦେଇଛେ ଇଟା ଦେଖ। ଆଜ୍ 24 ଅଗଷ୍ଟ 2024। ଆଜ୍ ପୁରା ଅଛରାକେ ଅଛରା। ଆଜ୍ ଦେଖ, ମାନେ ଆଜ୍ ଲାଗଲା ଇଟା 24, 25, ଆଜ୍ 25 ତାରିଖ ହେଇଗଲାନ। ପୁରା ଆଜ୍ ପୁରା ସକାଲୁ ପୁରା ମାନେ ଘଣ୍ଟାକେ ଛାଡ଼ି ଘଣ୍ଟାକେ ଘଣ୍ଟା, ଘଣ୍ଟାକେ ଛାଡ଼ି ପାଏନ୍ ବର୍ଷୁଛେ। ଆଉ ଇଟା ଦେଖିପାରୁଥିବ, ଏଖେନ୍ ପୁରା ଇଟା ପୁରା ଘୁପ୍ କରିଦେଇଛେ ଭାଉଁରେ, ଇଟା ପୁରା ଦେଖ ପୁରା ଭାଉଁରେ ଘୁପ୍ କରିଦେଇଛେ। ଆଉ ପାଏନ୍ ବର୍ଷୁଛେ, ମାନେ ଅଛରାକେ ଅଛରା, ଅଛରାକେ ଅଛରା ଆଉଛେ। ଦେଖିପାରୁଥିବ। ହ୍ୟାଲୋ ଗାଇସ୍, ଦେଖିପାରୁଥିବ ଇଟା ଆଜ୍ 25 ଅଗଷ୍ଟ, କାଏଲ୍ 24 ନଈ ବଢ଼ି ହେଇଥିଲା ହାତିଆନାଲା ନଦୀ। ଆଜ୍ 25 ଦେଖ ବର୍ଷା ଯୋଗୁଁ ଆଜ୍ ଜଷ୍ଟ ଟିକେ ଉହୁରିଛେ, ନାଇହେଲେ ପୁରା ଦେଖ ଇ ଖଣ୍ଡ ସେ ଖଣ୍ଡ ପୁରା ପାଏନ୍ ଯାଉଛେ ନ। ଇଟା ଦେଖିପାରୁଥିବ ହାତିଆନାଲା ନଦୀ, ଇଟା ଦେଖ ହାତିଆନାଲା ନଦୀ ପୁରା ଇ ଖଣ୍ଡ ସେ ଖଣ୍ଡ ପାଏନ୍ ଯାଉଛେ ନ, ଇଟା ଦେଖିପାରୁଥିବ। ଆଉ ଇ ସାଇଡ୍ ଦି ଫେର୍ ଦେଖ କେତେ ଲେଖା ପାଏନ୍ ଆଉଛେ, ପୁରା ଇ ଖଣ୍ଡ ସେ ଖଣ୍ଡ ପୁରା ଡାବି ଯାଇଛେ, ଇଟା ପୁରା ଦେଖିପାରୁଥିବ। ଆଉ ଇଟା ରେଙ୍ଗାଲବେଡ଼ା, ଲଇକରା ପଞ୍ଚାୟତ, ଲଇକରା ବ୍ଲକ, ଡିଷ୍ଟ୍ରିକ୍ଟ ଝାରସୁଗୁଡ଼ା, ରେଙ୍ଗାଲବେଡ଼ା ଗ୍ରାମର ହାତିଆନାଲା ନଦୀରେ ଇଟା ପୁରା ବଢ଼ି ଅଛେ ନ। ଏଖେନ୍ ଯାକର୍ ବି ଜଷ୍ଟ ଟିକେ ଉହୁରିଛେ, ଇଟା ଦେଖିପାରୁଥିବ। ଦେଖ କେତେ ଏରିଆ ନୁ ପୁରା ଚାପି ଯାଇଛେ ପାଏନ୍, ଦେଖିପାରୁଥିବ। ଇଟା ପୁରା ଦେଖ କେତେ ଏରିଆ ନୁ ପୁରା ପାଏନ୍ ଚାପିଛେ। ଡେଲି ବର୍ଷା ହେଇଯାଇଛେ ତ ଏଖେନ୍। କାଏଲ୍ ଘୋରଘାର ବର୍ଷା ହେଲା, ଆଜ୍ ଟିକେ ଟିକେ ଜଷ୍ଟ ବର୍ଷା ହେଲା। ଇଟା ଦେଖିପାରୁଥିବ, ପୁରା ଏଖେନ୍ ଯାକର୍ ବଢ଼ି ଅଛେ ନ, ଜଷ୍ଟ ଟିକେ ଉହୁରିଛେ, ଲେକିନ୍ ପୁରା ଭାଉଁରେ ଚାପି ଯାଇଛେ ଇଟା, ଦେଖି ପାରୁଥିବ। ଇଟା ଦେଖ, ଦେଖ, ଇଟା ଭାଉଁରେ ପୁରା ପାଏନ୍ ଚାପି ଦେଇଛେ ଇଟା ପୁରା। ସେନୁ ପୁରା ଇଆଡ଼େ ଫେର୍ ଦେଖ, ଇଦି ଦେଖ, ପୁରା ପାଏନ୍ ଚାପି ଦେଇଛେ। ଆଜ୍ ଅଗଷ୍ଟ 25 ତାରିଖ, ରବିବାର। ପୁରା ଦେଖ କେତେ ଏରିଆ ନୁ ପୁରା ପାଏନ୍। ଇଖଣ୍ଡ ସେଖଣ୍ଡ ଇଆଡ଼େ ଫେର୍ ଦେଖ, ପୁରା କେତେ ଦୂର୍ ନୁ ପୁରା ଚାପି ଯାଇଛେ। ଆଜ୍ ଦେଖ, ହେଲେ ଫେର୍ ଏଖେନ୍ ବର୍ଷା ପୁରା ଭାଉଁରେ ଘୁପ୍ କରିଦେଇଛେ, ଏଟା ଦେଖି ପାରୁଥିବ। ଇଟା ଦେଖ, ପୁରା ଭାଉଁରେ ଇଟା ପୁରା ପାଏନ୍ ଚାପିଛେ। ଦେଖ କେନ୍ତା ସମୁଦ୍ର ଭଲିଆ। ଇଆଡ଼େ ଫେର୍ ଦେଖ, ଇଦି ଫେର୍ ପୁରା ଦେଖ ହାତିଆନାଲା ନଦୀ, ରେଙ୍ଗାଲବେଡ଼ା ବ୍ରିଜ୍ ପାଖେ ଇଟା ଦେଖି ପାରୁଥିବ। ପୁରା କେତେ ଏଖେନ୍ ଯାକ ନଦୀ ବଢ଼ିଛେ ନ, ଡୁଡ଼କାବାଲ ଡ୍ୟାମ୍ ମାନେ ହାତିଆନାଲା ଡ୍ୟାମ୍ ନୁ ଇଟା ଟାଲ୍ ବାହାରି ଯାଇଛେ ଲେଖେ ଲାଗୁଛେ। ପୁରା ଏଖେନ୍ ଯାକ ନଦୀ ନିହା ଉହୁରେ।